ନମସ୍କାର ଫ୍ରେଣ୍ଡ, ମୁଇଁ ଲିନା ସ୍ୱାଗତ କରୁଛେଁ ମୋ ଚ୍ୟାନେଲ୍ ଲିନାସ୍ କିଚେନ୍‌କେ। ଲିନାସ୍ କିଚେନ୍ ଆଜି ଦେଖୁନ୍, ମୁଇଁ ଗୁଟେ ବହୁତ ହି ବଢ଼ିଆ ରେସିପିଟେ ଆନିଛେଁ, ଯେନ୍ଟାକି ହଉଛେ କୁନ୍ଦୁରୁ ବେସର। କୁନ୍ଦୁରୁ ବେସର ଲାଗି ଦେଖୁନ୍, ଇନ ମୁଇଁ ଟିକେ ଜିରା, ଟିକେ ସୋରିଷ, ଚାର୍ରୁ ପାଞ୍ଚଟା ମୁଇଁ ଶୁଖା ଲଙ୍କା ଆଉ ପାଞ୍ଚ କୁଲା ମୁଇଁ ରସୁଣ ନେଇଛେଁ। ସବୁଟାକେ ବଢ଼ିଆ ସେ ଟିକେ ପାଣିରେ ବୁତୁରେଇ ଦେମା ଆଉ ତାହାକେ ଆମେ ପେଷ୍ଟ କରିଦେମା। ମୁଇଁ ଇନୁ ଗ୍ରାଇଣ୍ଡର ମଗ୍ରେ ପେଷ୍ଟ ନାଇଁ କରି, ମୁଇଁ ଶିଳରେ ହିଁ ପେଷ୍ଟ କରିଛେଁ। ଆଉ ବହୁତ ହିଁ ବଢ଼ିଆ ଲାଗ୍ସି ଶିଳରେ ପେଷ୍ଟ କଲା ମସଲାର ଫ୍ଲେଭର। ତାପରେ ଦେଖୁନ୍, ଇନୁ ମୁଇଁ ଛୋଟ ଛୋଟ କରି କୁନ୍ଦୁରୁ ନେଇଯାଇଥିଲି। ମୁଇଁ କୁନ୍ଦୁରୁକେ ଇନୁ କାଁ କଲି, ଗୋଟେ କୁକର୍ରେ ମୁଇଁ ଦୁଇ ମଗ୍ ପାଣି ଆଉ ଗୋଟେ ହାଫ୍ ଚାମଚ ମୁଇଁ ଲୁଣ ଦେଇକିନା ମୁଇଁ ଗୋଟେ ସିଟି ମରେଇଦେଲି। ଆପଣ ଚାହିଁଲେ କଢ଼େଇରେ ବି ତାହାକେ ସିଝେଇ ପାରବେ। ଦେଖୁନ୍, କେତେ ବଢ଼ିଆ ସେ ମୁଇଁ ସେଟାକେ ଇହାଦେ ମୁଇଁ କୁକର୍ରେ ସିଟିଟେ ମରେଇଦେମି। ତାପରେ ଦେଖିବେ ଆପଣ, ଗୁଟେ ସିଟି ମାରିଦେଲେ ସେଟା ଇଜିଲି ହିଁ ସିଝିଯିବା। ତାପରେ ଇନୁ ମୁଇଁ କାଁ କରିଛେ, ଚାରିଟା ଟମାଟୋ ନେଇଛେ ମିଡ଼ିଲ୍ ସାଇଜ୍ର, ଆଉ ଟିକେ ବେସରଥି ଟିକେ ଟମାଟୋ ଲାଗଲେ ହିଁ ବହୁତ ଭଲ୍ ଲାଗ୍ସି। ଦେଖୁନ୍, ମୁଇଁ ଟମାଟରକେ ପୁରା ଲମ୍ବା ଲମ୍ବା କରି କାଟି ଦେଇଛେ। ଆପଣ ଚେଷ୍ଟା କରବେ ଟିକେ ବେସରରେ ଟିକେ ବେଶୀ ଟମାଟୋ ନେବେ। ଦେଖୁନ୍, ଇନୁ ମୁଇଁ ବଢ଼ିଆ ସେ ବେସରକେ ବାଟି ଦେଇଛେ। ଇନୁ 1 ଚାମଚ ହଳଦୀ ଗୁଣ୍ଡ ଆଉ 1 ଚାମଚ ମୁଇଁ କଶ୍ମୀରୀ ଲାଲ ମର୍ଚ ଗୁଣ୍ଡ ନେଇଛେ। ଦେଖୁନ୍, ପହଲା ଗୁଟେ କଢ଼େଇରେ ଆମେ ସୋରିଷ ତେଲ ନେଇଯିମା। ସୋରିଷ ତେଲକେ ବହୁତ ହି ଭଲ୍ ଭାବେ ଗରମ କର୍ମା। ସୋରିଷ ତେଲ ଭଲ୍ ଭାବେ ଯେତେବେଲେ ଗରମ ହେଇଯିବା, ତାପରେ ସେଥିରେ 1 ଚାମଚ ଆମେ ସୋରିଷ, ଆଉ ଇନୁ ଦେଖୁନ୍, ମୁଇଁ ତା ଟେଷ୍ଟଟା ଟିକେ ବେଶୀ ଭଲ୍ ଆଏବା, ବାସ୍ନା ବଢ଼ିଆ ହେବା ବୋଲି ଇନୁ ମୁଇଁ ଶୁଖା ଲଙ୍କା ଚାରିଟା ନେଇଛେ। ଆଉ ବଢ଼ିଆ ସେ ବାକି ସୋରିଷ ତେଲକେ ଗରମ କରିଦେମା, ତାପରେ ସୋରିଷ ଦେମା, ନା ତ ତାର୍ ଯେନ୍ କଞ୍ଚା ସ୍ମେଲଟା ଆଏସି, ଭଲ୍ ନି ଲାଗେ। ତାପରେ ଦେଖୁନ୍, ଇନୁ ଟମାଟରକେ ଆମେ ଦେଇଦେମା, ଟମାଟରକେ ବହୁତ ଭଲ୍ ଭାବେ ଆମେ ସନ୍ଥିଲମା। ଆଜି ଇଟା ଖରା ମାସ, ଟମାଟର ଟିକେ ନାଇଁ ଭଲସେ ସନ୍ଥିଲେ ଟମାଟର ଜଲ୍ଦି ବିଲେନି। ଏଥିରେ ଆପଣ କାଁ କରବେ, ଟିକେ ଲୁଣ ଦେଇକିନା ଢାପି ଦେବେ ବେଲେ ଟମାଟରଟା ବେଶୀ ଜଲ୍ଦି ସିଝସି। ଦେଖୁନ୍, ମୁଇଁ ଇନୁ କାଁ କଲି, 1 ଚାମଚ ହଳଦୀ ଗୁଣ୍ଡ, 1 ଚାମଚ ମୁଇଁ କଶ୍ମୀରୀ ଲାଲ ମର୍ଚ ଗୁଣ୍ଡ ନେଇକିନା ମୁଇଁ ବହୁତ ବଢ଼ିଆ ସେ ସନ୍ଥିଲି ଦେଲି। ଏଥିରେ ଆପଣଙ୍କ କୌଣସି ବି ମସଲା ନାଇଁ ପଡ଼େ। ଏଇଟା ଏତେ ବହୁତ ବଢ଼ିଆ ରେସିପି, ଏତେ ହେଲ୍ଦି ରେସିପି ଯେ ଆପଣ ଯେତେବେଲେ ଖାଇଲେ ବି ଆପଣଙ୍କୁ ବହୁତ ହି ଭଲ୍ ଲାଗ୍ବା। ତାପରେ ଦେଖୁନ୍, ଇନୁ ମୁଇଁ ଟମାଟରକେ ସିଝାବାର୍ ଲାଗି ମୁଇଁ ସ୍ୱାଦ ଅନୁସାରେ ଏକା ସାଙ୍ଗେ ଲୁଣ ନେଇଗଲି। ଆଉ ଆପଣଙ୍କୁ ଯଦି ସବୁବେଲେ ମସଲା ତରକାରୀ ଖାଇ ଖାଇ ଆପଣଙ୍କୁ ଯଦି ବୋର୍ ଲାଗୁଛେ, ଭଜା ଖାଇ ଖାଇ ବୋର୍ ଲାଗୁଛେ, ତାହେଲେ ଆପଣ ନିଶ୍ଚୟ ଆପଣଙ୍କ ଘରେ ଏନ୍ତା ଟମାଟର କୁନ୍ଦୁରୁ ବେସର କରିବେ, ଦେଖିବେ ବହୁତ ହି ଟେଷ୍ଟ ଲାଗ୍ସି। ତାପରେ ଦେଖୁନ୍, ଇନୁ ମୁଇଁ କାଁ କଲି, ଯେନ୍ ବେସର ବାଟିଥିଲି ମୁଇଁ, ସେ ବେସରନେ ମୁଇଁ 4 ଚାମଚ ମୁଇଁ ବେସର ଆନିକିନା ସେ ଟମାଟର ଯେନ୍ ସନ୍ଥିଲି ଥିଲି ମୁଇଁ ସେଥି ଦେଇଦେଲି। ଦେଖୁନ୍, କେତେ ବଢ଼ିଆ କଲର୍ଟେ ଆସିଛେ। ଆଉ ଆପଣ ଏଟାକେ କାଁ କରବେ, ପାଖାପାଖି 2 ମିନିଟ୍ ତାହାକେ ବଢ଼ିଆ ସେ ଟିକେ କଷିଦେବେ, ନା ତ ବେସରଟା ଟିକେ କଞ୍ଚା ଫ୍ଲେଭର ଆସି, ଯାହାଦ୍ୱାରା କି ତାର୍ ଟେଷ୍ଟଟା ପୁରା ବିଗିଡ଼ି ଯିବା। ଆପଣଙ୍କ ବେସର କୁନ୍ଦୁରୁଟା ପୁରା ଟିକେ ପିତା ଲାଗ୍ବା, ତେଣୁକିନା ଆପଣ ବେଶୀ ସେ ତାକେ ନାଇଁ ସନ୍ଥିଲବେ। ତାପରେ ଦେଖୁନ୍, ଇନୁ ମୁଇଁ ବେସରକେ ଟିକେ ବାସ୍ନା, କଞ୍ଚା ସ୍ମେଲଟା ଦଉଥିଲା, ସେଥିଲାଗି ମୁଇଁ ପାଣି ଦେଇକିନା ତାହାକେ ବଢ଼ିଆ ଭାବେ ଫୁଟେଇଦେଲି, ଯାହାଦ୍ୱାରା କି ତାର୍ ଯେନ୍ କଞ୍ଚା ସ୍ମେଲ ଥିଲା, ସେ କଞ୍ଚା ସ୍ମେଲଟା ପୁରା ପଲେଇ ଯିବା। ଦେଖୁନ୍, କେତେ ବଢ଼ିଆ ସେ ଫୁଟି ଯାଉଛେ, ଟମାଟରଟା ବି ବହୁତ ବଢ଼ିଆ ସେ ସିଝି ଯାଇଛେ। ଆପଣ ନିଜେ ଦେଖିପାରୁଥିବେ, କଲର୍ଟା ବି ବହୁତ ବଢ଼ିଆ ଆସିଛେ। ଆପଣ ଯେନ୍ କୌଣସି ବି ଖଟା ଯୁକ୍ତ ଖାଦ୍ୟ କରବେ, ଟିକେ ରେଡ୍ କଲର୍ ଟମାଟର ନେବାର୍କେ ଚେଷ୍ଟା କରବେ, ଦେଖିବେ ଆପଣଙ୍କ ଖଟାଟା ବହୁତ ହି ସୁନ୍ଦର ଦିଶବା। ତାପରେ ଦେଖୁନ୍, ଇନୁ ମୁଇଁ କୁନ୍ଦୁରୁକେ ସିଝେଇ ଦେଇଥିଲି, ଯେନ୍ ପାଣି ଥିଲା ମୁଇଁ ସେ ପାଣିକେ ବି ଫିଙ୍କିନି, କାଏଁ ଯେ ଆମର ଯାହା ବି କୁନ୍ଦୁରୁ ସିଝେଇଥିଲା, ସେ ପାଣିରେ ହିଁ ତାର୍ ସବୁ ସାର ରହିଯାଇଛେ। ମୁଇଁ ପାଣିକେ ବି ଦେଇଦେଲି। ଆଉ ମନେ ରଖିଥଉନ୍, କୁନ୍ଦୁରୁ ବେସରଟା ଆପଣଙ୍କ ବହଳିଆ ନାଇଁ ହୁଏ, ଟିକେ ଝୋଳ ହେସି। ଝୋଳ ସାଙ୍ଗେ ହିଁ ଆପଣ ଭାତ ଖାଇବେ, ଦେଖିବେ ଆପଣଙ୍କୁ ପୁରା ଛୋଟ ମାଛ ବେସର ଖାଇଲା ଲେଖେନ୍ ଟେଷ୍ଟ ଲାଗ୍ବା। ଆପଣଙ୍କୁ କେନ୍ତା ଲାଗଲା ମୋର୍ ଭିଡ଼ିଓ, ନିଶ୍ଚୟ ଜଣାବେ। Thank.